ହାଇ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome back to our new vlog. ଆଉ ତୁମେମାନେ କେନ୍ତା ଅଛ? I Hope କି ଭଲରେ ଥିବ। ମୁଇଁ ବି ଭଲରେ ଅଛୁ। ତ ଚલો ଭିଡ଼ିଓ କଣ୍ଟିନ୍ୟୁ କର। ଆଉ ଭିଡ଼ିଓଟା ଭଲ ଲାଗିଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଏଇଟା ଆମର୍ ପୂଜା ପାଠ ସରଲା। ଆଉ ଏଇଟା ମୁଇଁ ଭାତ ବସେଇ ଦେଇଥିଲି, ଆଉ ତ ଏଇଟା ପାଲଙ୍ଗ ଶାଗ ଆନିଥିଲେ ବୋଲି ଏଇଟା ମୁଇଁ ବାଇଗଣ ପାଲଙ୍ଗ ଶାଗକେ କାଟିଦେଲି ବାଛି କରି। ଆଉ ଏଇଟା ଏଖେନ୍ ମୁଇଁ ପିଆଜ ମିର୍ଚା ବି ଟିକେ କାଟି ଦେଇଛେଁ। ଆଉ ଏଇଟା ପାଏନ୍ ଥି ଧୁଇଦେଲି ଦୁଇଥର, ସଫା ହେବା, ବାଲ୍ ଥିଲେ କହେଲି। ଆଉ ତାରପରେ ଧୁଇ ଧୁଆ ସାରବି ଆଉ ମୁଇଁ ଏଇଟାକେ ଭାଜବି। ତ ଚଲ ମୁଇଁ ଦେଖଉଛେଁ। ଆଉ ଇନେ ମୁଇଁ ଦାଏଲ୍ ସିଝେଇ ଦେଇଥିଲି କୁକର୍ ଥି, ଆଉ ଏଇଟା ଦାଏଲ୍କେ ଟିକେ ଭାଜବି ଏଖେନ୍। ଆଉ ଆମର୍ ଦାଏଲ୍ ହେଇଗଲା ଭାଜି, ତ ତାରପରେ ମୁଇଁ ଏଖେନ୍ ରାନ୍ଧବି ପାଲଙ୍ଗ ଶାଗ୍। ଆଉ ଇନେ କଢ଼େଇ ବସେଇ ଦେଇଛେଁ, ତେଲ୍ ଦେଇ ଦେଇଛେଁ, ଏଥିରେ ବି ମିର୍ଚା, କଞ୍ଚା ମିର୍ଚା ଦେଲି। ଆଉ ମତେ ପତର୍ ଶାଗ୍ ଥି ଏନ୍ତା କଞ୍ଚା ମିର୍ଚା ହେଇଗଲେ ଭଲ୍ ଲାଗ୍ସି। ଆଉ ଏଥି ପିଆଜ୍ ଦେଇକରି ଟିକେ ଭାଜିଦେଲି, ପିଆଜଟା ହେବା। ଆଉ ତାରପରେ ମୁଇଁ ଶାଗକେ ଦେଇଦେବି। ଆଉ ଏନେ ମୁଇଁ ଶାଗକେ ଦେଇଦେଲି, ପିଆଜଟା ଭାଜି ହେଲା ଆଉ। ତାରପରେ ଏଥି ଟିକେ ଦେଇଦେମା ନୁନ୍, ସିଝବା କହି। ତ ନୁନ୍ ଦେଇକରି ଟିକେ ଢାପିଦେମା, ବାଇଗଣ ବି ସିଝିଯିବା। ଦୁଇଟା ଟମାଟର କାଟିକରି ଦେଇ ଦେଇଥିଲି। ଆଉ ଶାଗଟା ଏନ୍ତା ହାରା ହେଇ ଦିଖୁଥିଲେ ଭଲ୍ ଲାଗ୍ସି, କଲର୍ ଫେଡ୍ ହେଇଗଲେ ଭଲ୍ ନି ଲାଗେ ଶାଗଟା। ଏନ୍ତା ଶାଗୁଆ ଦିଖୁଥିଲେ ଭଲ୍ ଲାଗ୍ସି, ତ ମୁଇଁ ବେଶୀ ଢାପେନି। ଆଉ ଢାପିଦେବ ବେଶୀ ବେଲେ ବି ପାଏନ୍ ବି ବାହାରସି, ଆଉ ଏନ୍ତା ନି ଢାପଲେ ପାଏନ୍ ନି ବାହାରେ ବେଶୀ। ତ ଦେଖ, ଆମର୍ ଶାଗ୍ ପାଏନ୍ ଅଟି ଗଲେ ହେଇଯିବା ରେଡି। ଏଇଟା ଟିକେ ଟିକେ ପାଏନ୍ ବାହାରୁଥିଲା ନ, ତାରପରେ ଶୁଖିଗଲା ପାଏନ୍ଟା। ଆଉ ଏଇନେ ମୁଇଁ ଟିକେ ଚଟନି ଗ୍ରାଇଣ୍ଡିଙ୍ଗ କରିଦେ। ଏଇଟା ଖାଇଲୁ ଆଉ ଶୋଇଥିଲୁ। ବାବୁ ବି ଏଇଟା ଶୋଇଛେ, ତାର୍ ନଖ ଗୁରା ବଢ଼ି ଯାଇଛେ ଦେଖ। ଥିଲେ ଛୁଆମାନେ କାଟିକି ନି ଦିଅନ୍ତ ନଖ, ବାବୁ ବି ତ ନି ଦିଏ, ବୋଲେ ଶୋଇ ପଡ଼୍ସି ବେଲେ ମୁଇଁ ତାର୍ ନଖକେ କାଟ୍ସି। ଆର୍ ଟିକା ବି ମଖାସି, ଶୁଇଛେ ବେଲେ ଏଖେନ୍ ମଖାବି, ମାଖେନି ନାଇଁ ହେଲେ। ନେଲ୍ କଟର୍ ବାହାର କରିଛେ। ଆଉ ତାରପରେ ମୁଇଁ ତାର୍ ଦୁହି ହାତର୍ ଗୋଡ଼ର୍, ଦୁହି ଗୋଡ଼ର୍ ନଖ କାଟିଦେଲି। ଉଠଲାନି, ଶୁଇଥିଲା ନ। ଆଉ ଦେଖ, ଏଇଟା ମୁଇଁ ତାର୍ ନଖ ସଫା କରି ସାରିଦେଲି। ଆଉ ନଖ ବଢ଼ିଥିଲେ ଆବରି ଦେସି ବି ଥରେ ଥରେ, ଚିମଟିସି, ହେନ୍ତା କରସି। ଆଉ ଏଇଟା ଶୁଇକରି ଉଠଲା ଆଉ ସେ ଆମର୍ ନନୀ ଆଇଥାଏ। ତ ଏଇଟା ନନୀ ଆଉ ଦୁହିଟା ଖେଲୁଥନ୍, ଥଣ୍ଡା ପିଉଥନ୍, ଏଇଟା ଦୁକାନୁ ଆନଲେ ଆମର। ହସୁ। ନନୀ, ସରଲାନ କି ଅଛେ? ନା, ସରେ। ମୁଇଁ ନି ପିଏ। ଗରମ ଲାଗୁଛେ ଯେ। ତାରପରେ ଏଇଟା ବେଲବୁଡ଼ା ତାର୍ ବାପା ତାକେ ଅଣ୍ଡା ଚାଉମିନ ଆନି ଦେଇଥିଲେ। ତ ଏଇଟା ମୁଇଁ ଭରି କରି ଦଉଛେଁ, ଖାଏବା। ପ୍ଲେଟ୍ ଥି ଦେବ ହେଲେ ପକେଇଦେସି, ଛୋଟ୍ ପ୍ଲେଟ୍ ଥି ଖାଇ ନି ଜାନେ ବେଲେ ଏଇଟା ମୁଇଁ ଖଲି ଥି ଦେସି। ଆଉ ଦେଖ କେନ୍ତା ବସି ଦେଇଛେ ଖାଏବାର୍ ଲାଗି। ପଟି ଥି ବସ୍, ପଟି ଥି ବସ୍, ପଟି ଥି ବସ୍, ପଟି ଥି। ଏନା ପଟି ଥି ବସ୍। ଚଲ। କାଣେ? ଅଣ୍ଡା। ଅଣ୍ଡା ଥି ହୁର୍ସିମା, ଅଣ୍ଡା ଥି ହୁର୍ସିମା। ଦିଅ କହେସନ୍। ମା ଦିଅ। ଭଲ୍ ଲାଗୁଛେ? ହେଁ? ଟେଷ୍ଟି କହ। ହଁ, ଚଲ। ଖାଇଦେ ତ ଟିକେ। କାଁ ହେଲା? ଏନ୍ତା କରିଦେ। ବାବୁ, ଦେଖ ତ, ଏଇ। ପନିର ବିରିୟାନୀ ଟିକେ ବି ଆନିଥିଲେ, ଆଉ ଇଟା ଖାଇଲେ ଆଉ ମତେ ଟିକେ ଦେଇଛନ୍। ତ ମୁଇଁ ବି ଇଟା ଖାଇଦେବି ଏଖେନ୍। ଏ ବା ଥୁକି ଦେଲୁ ନ। ଏଟା ରାଇତା ଏ, ମୁଇଁ ଖୋଲୁଛେଁ, ଏଟା ବାହାର କରବି। ତ ଦେଖ, ଏଇଟା ପନିର ବି ଖାଉଛି ବାବୁ। ତାର ସବୁଆଡ଼େ ମନ୍। ର, ର, ପଡ଼ବା। ପଡ଼ବା, ଦେଖ। ଓହ, ଭଗବାନ। ଇନା, ଇନା ଖା, ଇନା ଖା। ବାବୁ। Shut up. Shut up. ଦେ। ଟାଟା। ଢେଚିଅଁ। ଏ ବାବୁ, ଦେଖ ତ ଏଦି। ଦେଖିଲୁ? ବାବୁ, କାଏଁ ଗାଡ଼ି ଏଟା? ଇଦି ଦେଖ କହ। ଏମଏନ ଗାଡ଼ି ଏ। ଏଇଟା ମାଖବୁ ଆଉ ପିନ୍ଧବୁ, ଚଲ୍। ତେତି ମାଖବୁ, ପିନ୍ଧବୁ, ଚଲ୍। ନି ପିନ୍ଧୁ? କାଁ ହେଲା ଯେ? ଥଣ୍ଡା ନି ଲାଗ୍ବା? କାଣା ନି କହୁ? କହିଦେ। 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 ତାରପରେ ଇଟା ଯେନ୍ ଖେଲନା ଧରିଛେ ଗିଟାର ଲେଖେ, ଇଟା ତାର କାକା ଯାତ୍ରା ଦେଖି ଯାଇଥିଲେ ସୁନ୍ଦରଗଡ଼, ତ ତାର୍ ଲାଗି ଆନି ଦେଇଛନ୍। Thank you କାକା କହିଦେ ଟିକେ। କାଣା ଇଟାକେ କାଣା କହେସନ୍? କୁହ। ଆଉ ଇଟା ଅଗରବତୀ ଆନିଥିଲେ, ଆଉ ଗୁଟେ ନିମ୍ କାଠର ପନିହାଟେ ଆନିଥିଲେ। ଦେ ତ, ମୁଇଁ ଟିକେ ବଜାବି ବେଟା, ଦେ। ଦେ, ମୁଇଁ ଟିକେ ବଜାବି। ଭଲ୍ ଲାଗୁଛେ? ହେଁ? ଏଇଟା ବାବୁ ତାର୍ ଦାଦାକେ ଦେଖିଲେ ଖାଲି ବୁଲି ଯିମା କହେସି, ଏଇଟା ଜୁତା ପିନ୍ଧାଅ, ବୁଲି ଯିମା କହୁଛେ, ନି ପିନ୍ଧାଲେ ବେଲେ ପିଟୁଛେ ଏଇଟା। ସାବାସ୍, ସାବାସ୍। ବୁଲେ କି ନିଅ, କାଏଁ? ପିନ୍ଧି ଯା। ଏ ପିନ୍ଧିଲେ କାନେ? ଦେ, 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 ଏଇଟା ନେଇଯିବି, ଦେ। ନେଇଯିବି, ଦେ। ନେଇଯିବି, ନେଇଯିବି। ଆମେ ଏକଲା ବଜାବି। ବଜା। ଦେଖ। ଏଇଟା ବଜେଇ ସାରିଲା, ଏଇଟା ବଜା ବହରେ ଆନିଛେ, ବଜଉଛେ। ଆର୍ ଦେଖ, ଭିଡିଓ କରୁଛେ ବୋଇଲେ କେନ୍ତା ଡିଜାଇନ କରୁଛେ ବଜା ଧରି କରି। କୁହ, ଭିଡିଓକେ ଦେଖି ଦେଖି ବଜଉଛେ। କୁହ, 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 କୁହ। ହେରି, ମୋର୍ ଗୁଡ଼େ ବଜେଇ ଦେଲା। କୁହ, ମୋବାଇଲ ଦେଖି ଦେଖି ବଜଉଛି। ହଁ, ଧରେ ନା ବଜା, ଏଇନା ବଜା। ହଁ। ଏ ଭାଙ୍ଗି ଯିବା, ବାଡ଼ି ଭାଙ୍ଗି ଯିବା। ଗାନା ଗାଇଦେ। କାହିଁ ଯାଉଛୁ? ଗାଉଁ। କେନ୍ ଗାଉଁ? ଇ ଗାଡ଼ି ଗୁଡ଼ା ରଖ, ଇଥି ରଖ। ସବୁ ଇଥି ରଖ। ଖାଇବ କି ନାଇଁ? ଚଲ। ବାପାକେ ଡାକ, ଖାଇକି ଦେଇଦିଅ। ତମେ? ମୁଁ ଟିକେ ପଛେ ଖାଇବି। ଚଲ, ବାବୁ। କାଣା? ହାଡ଼େ ମିମି ଏରୋପ୍ଲେନ୍ ଏ ବେଟା, ଏରୋପ୍ଲେନ୍। ବାହାର କର। ଇଟା ଏରୋପ୍ଲେନ୍। ଦେଖ, ଡରୁଛୁ? ଚଲ୍, ରଖିଦେ, ଗାଡ଼ି ଘରେ ରଖିଦେ। ଚଲ୍, ଛାଡ଼। ଆଉ ତୁଇ କାକା ନେ ଥା, ମୁଇଁ ଆଉଛେଁ, ଛାଡ଼। ସରି କାକା କହିଦେ। ଛଇ ଯିବା। ହଁ, ସି ନ କହିଦେ। ଆ ପଲିଆ।